ନମସ୍କାର। ମୁଇଁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରୀତି ଲାଇଫଷ୍ଟାଇଲ୍ 97କୁ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ମୁଇଁ ଆଶା କରୁଛେଁ ଯେ ଆପଣମାନେ ବି ଭଲ୍ ଥିବେ। ଆଜି ମକର ସଂକ୍ରାନ୍ତି ଏ, ଆଉ ମକର ସଂକ୍ରାନ୍ତି ଉପଲକ୍ଷେ ମୁଇଁ ଆଜି ମିଠା ଖିଚଡ଼ି ବନେଇକରି ଦେଖାମି। ଚାଲନ୍ତୁ ଷ୍ଟାର୍ଟ କର୍ମା। ମିଠା ଖିଚଡ଼ି ବନାବାର୍ ଲାଗି ମୁଇଁ ଅରୁଆ ଚାଉଲ ନେଇଛେଁ, ଡାଲି ନେଇଛେଁ, ବାଦାମ ନେଇଛେଁ, ନଡ଼ିଆକେ କାଟିକରି ନେଇଛେଁ, ଚିନି ନେଇଛେଁ, ବନସ୍ପତି ଘିଅ ନେଇଛେଁ, କାଜୁ ନେଇଛେଁ, ତେଜପତର୍ ନେଇଛେଁ, ହଲ୍ଦି ନେଇଛେଁ। ପ୍ରଥମେ ଘିଅ ଦେଇକରି ମୁଇଁ ବାଦାମକେ ଭାଜ୍ମି। ଅଳ୍ପ ଘିଅ ଦେଇଛେଁ। ବାଦାମ ଭାଜି ହେବାର୍ ତକ୍ ଆମେ ଏଟାକେ ଭାଜ୍ମା। ବାଦାମଟା ହାଲକା ଭାଜି ହେଇଗଲାନ, ମୁଇଁ ଏଛିନି ବାଦାମକେ ବାହାରକେ ବହରାମି। ତାରପରେ କାଜୁକେ ଟିକେ ଆମେ ଭାଜି ଦମା। କାଜୁଟା ଭାଜି ହେଇଗଲାନ, ଆମେ ଏଛିନି ବାହାରକେ ବହରେଇ ଦମା। ଖିଚଡ଼ି ବନାବାର୍ ଲାଗି ମୁଇଁ ଗୁଟେ ଡେକ୍ଚି ନେଇଛେଁ, ଆଉ ଏଥି ପ୍ରଥମେ ମୁଇଁ ଘିଅ ଦେମି। ଡାଲି ଆଉ ଚାଉଲକେ ଆମେ ଟିକେ ଭାଜି ଦେମା। ଭାଜି ଦେମା ଟିକେ ଆମେ। ଇଟା ଭାଜି ହେଇଗଲା ପରେ ଆମେ ପାନି ଦେମା। ଏଛିନି ପାନି ଦେମା ଆମେ, ଭାଜି ହେଇଗଲାନ। ତାରପରେ ଆମେ ଏଥି ହଲ୍ଦି ଗୁଣ୍ଡ ଆଉ ତେଜପତରକେ ଲଗେଇଦେମା। ତାରପରେ ଆମେ ଢାପିଦେମା ଟିକେ ବେଲ୍ ତକ୍। ଟିକେ ଗଲା ପରେ ଆମେ ଢାପନିକେ ଅଲଗାମା ଆଉ ଟିକେ ଘାଣ୍ଟିଦେମା ଆଉ ସବୁ ଜିନିଷକେ ଆମେ ଲଗେଇଦେମା। ନଡ଼ିଆକେ ଲଗେଇଦେମା, ବାଦାମ ଆଉ କାଜୁକେ ଲଗେଇଦେମା, ଚିନିକେ ଆମେ ପଛେ ଲଗାମା। ଇଏ ଟିକେ ଫୁଟିଗଲା ପରେ। ଟିକେ ଗଲା ପରେ ମୁଇଁ ଏଛେନିକା ଟିକେ ଘାଣ୍ଟି ଦେମି, ନାହେଲେ ଲଟକି ଯିବା। ମଝି ମଝିରେ ଏଟାକେ ଘାଣ୍ଟୁଥିବାର କଥା। ଚିନିକେ ଆମେ ଏଛିନି ଲଗେଇଦେମା। ତାରପରେ ଟିକେ ଆମେ ଘାଣ୍ଟି ଦେମା, ଯେନ୍ତା ସବୁଥି ମିଶିଯିବା। ଘାଣ୍ଟି ଦେଲା ପରେ ଆମେ ଏଛିନି ଆମେ ଟିକେ ଢାପି କରି 5 ମିନିଟ୍ ତକ୍ ଟିକେ ବସେଇଦେମା ଗ୍ୟାସ୍ରେ। 5 ମିନିଟ୍ ପରେ ଖିଚଡ଼ିଟା ଆମର୍ ଦେଖୁଛନ୍ ରେଡ଼ି ହେଇଗଲାନ। ଆମେ ଏଛିନି ପ୍ଲେଟ୍କେ ସର୍ଭ କର୍ମା। ଦେଖିପାରୁଥିବେ, ଖିଚଡ଼ିଟା ଆମର୍ ବହୁତ ବଢ଼ିଆ ହେଇଛେ ଆଉ ଏଟା ବହୁତ ଟେଷ୍ଟି ଲାଗୁସି। ଥରେ ବନେଇକରି ଦେଖିବେ। ଯଦି ମୋର୍ ରେସିପିଟା ଭଲ୍ ଲାଗିଥିବା, ତାହେଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ।